ହାତେ ଜବାବ ମାଗମା। ହଁ। ମାଗ। ତମର ପାଦରେ ଅଛେ କି ନାଇଁ? ଅଛେ। ତମର ପାଦରେ ଗଲା ଅଛେ। ହଁ। ତମର ନଖରେ ଗଲା ଅଛେ। ଅଛେ। ତମର ରକ୍ତରେ ବି ଅଛେ। ଅଛେ। ତମର ମାଂସରେ ଗଲା ଅଛେ। ତମର ହୃଦୟରେ ବି ଅଛେ। ହୃଦୟରେ ବି ବସେଇଛେ ତମକୁ। ଇ ତମର ଗଲାରେ ବି ଅଛେ। ଗଳାରେ ବି ରଖିଛେ। ଇ ପବନ ସ୍ୱରୂପ ତମର ନାସାରେ ଗଲା। ନାସାରନ୍ଧ୍ରରେ ବି ତମେ ପବନ ସ୍ୱରୂପରେ ବହୁଛ। ହେଲେ ମତେ ଚିହ୍ନି ନାଇଁ ପାରଲ ଗୋ ବାବୁ। ଚିହ୍ନିଛେଁ। ଚିହ୍ନିଛ? କାଁ ହେଲା ଯେ କହ ତ? ହେଲେ ମୁଇଁ କାଁ ଦୋଷ କଲି କହ? ଯେ କାଣା ଉଣା କଲି ଯେ କହ? ତମେ କେଡ଼େ ସ୍ୱାର୍ଥପର ଯେ ମୁଇଁ ଜାନିଛେଁ। କାଁ ହେଲା ଯେ କହ ତ? ତମେ କାଁ ଦୋଷ କଲି ଯେ ଏ ବଡ଼ି? ଇ ତାଙ୍କର ଚରଣରୁ ଶିର ପର୍ଯ୍ୟନ୍ତ, ଇ ଚରଣରୁ ଶିର ପର୍ଯ୍ୟନ୍ତ ବି ତାଙ୍କର ସବୁ ଜାଗାରେ ତାଙ୍କର ଅଛେ। ଆଚ୍ଛା। ସବୁ ଜାଗାରେ ତାଙ୍କର ବାସସ୍ଥାନ। ହଁ, ହଁ, ହଁ। ହେଲେ ମୁଇଁ କାଏଁ ଦୋଷ କଲି ଯେ? ହଁ। ଏ ବନି, ବାବୁ ତମର ସବୁ ଜାଗାରେ ତ ଅଛେ। ହଁ, ହଁ। ହେଲେ କେଉଁ ସ୍ଥାନେ ନାଇଁ ଯେ ହେ ନୀଳମଣି। ଆରେ ବିବାହ ମତେ ନାଇଁ କଲ ରାଣୀ, ନାଇଁ କଲ ରାଣୀ ଗୋ। ଏ ବନି, ଏ ବନି, ତାଙ୍କର ତ ଚରଣରୁ ଶିର ପର୍ଯ୍ୟନ୍ତ ସବୁ ଜାଗାରେ ଅଛେ। ହଁ। ସବୁ ଜାଗାରେ ତାଙ୍କର ବାସସ୍ଥାନ ହୋଇକି ତାଙ୍କର ହୃଦୟ ଭିତରେ ଅଛେ। ହଁ। ହେଲେ ମୁଇଁ କାଏଁ ଦୋଷ କଲି ଯେ? ଇ ତାକର କେନ୍ ସ୍ଥାନରେ ନାଇଁ, ସବୁ ଜାଗାରେ ତ ଅଛେ। ହଁ। ହେଲେ ତମର କେନ୍ ସ୍ଥାନରେ ନାହିଁ ଯେ ମତେ ବିବାହ ହୋଇକରି ଗଲା, ମତେ ରାଣୀ ନାଇଁ କରି ପାରଲ ଗୋ ବାବୁ? କାହାକେ ସେ ରାଣୀ କଲେ? କାହାକେ ରାଣୀ କଲ? ଓ ବାବୁ ଗୋ, ହଁ। ଅଷ୍ଟପାଟ ବଂଶୀକେ ବିବାହ ହେଲା। ହଁ, ହଁ। ଆରେ ଦ୍ୱାରକା ନଗରରେ ଯାଇକରି ଅଷ୍ଟପାଟ ବଂଶୀକେ ରାଣୀ କରି ରଖଲ। ହେଲେ ମତେ ଗଲା ତ ବିବାହ ହେଇଥିଲ। ହଁ, ହଁ। ମତେ କାଁ ହେଲା ଯେ ରାଣୀ ନାଇଁ କଲ? ଓ ବାବୁ ଗୋ, ମୋର କଥା ଜବାବ ଦେବ। ଦେବି। ଆଗୋ କେଉଁ ସ୍ଥାନେ ନାହିଁ ଯେ ହେ ନୀଳମଣି। ଆରେ ବିବାହ ମତେ ନାଇଁ କଲ ରାଣୀ, ନାଇଁ କଲ ରାଣୀ ଗୋ। ପୁରାଣ ପ୍ରମାଣ ମୋର କହ ବାପ ଧନ। ପୁରାଣ ପ୍ରମାଣ ମୋର କହ ବାପ ଧନ। ମୂର୍ଖ ବିପିନ ରହେ ରହିନି ରେ। ମୂର୍ଖ ବିପିନ ରହେ ରହିନି ରେ। କହ୍ନେଇ, କହ୍ନେଇ, କହ୍ନେଇ। କହ୍ନେଇ, କହ୍ନେଇ, କହ୍ନେଇ। ବାବୁ ଗୋ। ହଁ, ହଁ। ତମର ଚରଣରୁ ତ ଶିର ପର୍ଯ୍ୟନ୍ତ ସବୁ ଜାଗାରେ ବି ଅଛେ। ଆଚ୍ଛା, ଆଚ୍ଛା। ତମର କେନ୍ ଜାଗାରେ ନାହିଁ? ହଁ। କେନ୍ ଜାଗାରେ ନାହିଁ ର ଯେ? ହଁ। ମତେ ବିବାହ ହୋଇକରି ଗଲା, ଦିନେ ହେଲେ ବି ରାଣୀ ନାଇଁ କଲ। ଅଷ୍ଟପାଟ ବଂଶୀକେ ଦ୍ୱାରକା ନଗରରେ ବିବାହ ହେଇକରି ହଁ, ହଁ। ଅଷ୍ଟପାଟ ବଂଶୀକେ ରାଣୀ କରି ପାରଲ। ହେଲେ ମତେ ଗଲା ତ ବିବାହ ହେଇଥିଲ। ଯମୁନା କୂଳରେ ଛୁଆ ବେଲେ ବିବାହ ହେଇଥିଲ। ହେଲେ ମତେ କାଁ ହେଲା ଯେ ତୁମେ ରାଣୀ ନାଇଁ କଲ? ମୋର କଥା ଜବାବ ଦେବ। ବାବରେ, ମତେ ବି ବାଧୁଛେ। କାହିଁକି? ଆରେ ପ୍ରେମିକ ଏବଂ ପ୍ରେମିକାର ପ୍ରେମ କେତେ ଗଭୀରତା, ସେମାନେ ଏକଲା ଜାଣି ପାରସନ୍। ଆରେ ସ୍ୱାମୀ ସ୍ତ୍ରୀର ପ୍ରେମ କେତେ ଗଭୀରତା, ସେମାନେ ଏକଲା ଜାଣି ପାରସନ୍। ରାଧା ଏବଂ କୃଷ୍ଣ ବାଲ୍ୟକାଳରୁ ତାଙ୍କର ଭାବ, ତାଙ୍କର ସ୍ନେହ, ତାଙ୍କର ମମତା, ତାଙ୍କର ପ୍ୟାର, ବାବରେ, ଅଛେ। ହେଲେ ରାଧା ବଢ଼ିଆ ଜବାବଟେ ମାଗିଛନ୍। ବଇଲେ ଅଧିକାର ସେ କରିଛନ୍, ଅଧିକାର କରି କହୁଛନ୍ ଯେ ଦ୍ୱାରକା ନଗରର ଆଠଟା ରାଣୀକେ ବିହା ହେଲ ବା ଆଠଟା ନାରୀକେ ବିହା ହେଲ, ହେଲେ ତାହାକୁ ତ ରାଣୀ କରି ରଖି ପାରଲ। ଆର୍ ମତେ କାଁ ହେଲା ରାଣୀ ନାଇଁ କଲ? ନାଇଁ କଲ। ସମସ୍ତଙ୍କର ଅଧିକାର ଥାଏ ବାବୁ। ବାବରେ, ଛୁଆ ବେଲୁ ଆମେ କେତେ ଭଲ ପୁଆପି ହେଇଥିନୁ। ହେଲେ କାଁ କରବ ମୋର ଧନ? ହେ ତୋର ପ୍ରଶ୍ନ ଶୁଣି ଲୋ ରାଧା ରାଣୀ। ହେ ତୋର ପ୍ରଶ୍ନ ଶୁଣି ଲୋ ରାଧା ରାଣୀ, ଏ ମୋର ଆଖି ବୁହେ ପାଣି ରେ, ଆଖି ବୁହେ ପାଣି। ହେ ତୋର ପ୍ରଶ୍ନ ଶୁଣି ଲୋ ରାଧା ରାଣୀ, ଇ ମୋର ଆଖି ବୁହେ ପାଣି ଲୋ, ଆଖି ବୁହେ ପାଣି। ଆଗୋ ରାଧା କୃଷ୍ଣ। ଧନ ରାଧା କୃଷ୍ଣ ଏକ ଆତ୍ମାରେ, ଜାଣନ୍ତି ସୁଜ୍ଞାନୀ ଲୋ, ଜାଣନ୍ତି ସୁଜ୍ଞାନୀ ରେ, ଜାଣନ୍ତି ସୁଜ୍ଞାନୀ। ଆଗୋ ତୁମ୍ଭେ ଜୀବ ଆର୍ ମୁଁ ପରମ ମାଇ। ଆଗୋ ତୁମ୍ଭେ ଜୀବ ମୁଁ ପରମ। ଧନରେ ନାହିଁ ଆମ୍ଭ ଭିନ୍ନ ଗୋ, ନାହିଁ ଆମ୍ଭ ଭିନ୍ନ। ହେଲେ ଦୈବର ଘଟ ସୂତ୍ରରେ ଧନ ବିଧାତା ଲେଖନ ଧନ ଲୋ। ଇଟା କେ କରି ପୁଆନ ରେ, କେ କରି ପୁଆନ। ଆଗୋ ହେଉ ବ୍ରହ୍ମା, ହେଉ ବିଷ୍ଣୁ ରେ, ହେଉ ପଞ୍ଚାନନ ରେ, ହେଉ ପଞ୍ଚାନନ। ଆଗୋ ସର୍ବାଙ୍ଗ ଶରୀରେ ମୋର ବେ। ଆଗୋ ସର୍ବାଙ୍ଗ ଶରୀରେ ମୋର ଗୋ। ଧନ ରହିଅଛୁ ଧନ ମୋର ରହିଅଛୁ ଧନ। ଆଗୋ ତୁମ୍ଭେ ନଥିଲେ କି ପିଣ୍ଡେ, ଆଗୋ ତୁମ୍ଭେ ନଥିଲେ କି ପିଣ୍ଡେ ମୋର ଧନରେ ରହିବ ପରାଣରେ ରହିବ ଜୀବନ। ଆଗୋ ରାଧା ନଥିଲେ କି କୃଷ୍ଣରେ ପାଇବ ଜୀବନ ମାଇ, ପାଇବ ପରାଣରେ ରଖିବ ପରାଣ। ବାବରେ ତାରାମଣି, ଆଜିକାଲି ଛୁଆ ବେଲୁ ବି ଭଲ ପାପି ଅଛନ୍। ଛୁଆ ବେଲୁ ବି କନ୍ୟା କରି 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 ବି ରଖୁଛନ୍। ହେଲେ କାଁ କରବୁ ରେ ବାବୁ? ଆଜି କେନ୍ ଜାଗାରେ ତମେ ତମର ସର୍ବାଙ୍ଗ ଶରୀର ଅଛ, ହେଲେ କେନ୍ ଜାଗାରେ ନାଇଁ ନ ଯେ ମତେ ରାଣୀ ନାଇଁ କରଲ ବୋଇଲେ। ଆଜି କହି ଦଉଛେ ମୁଇଁ। କହିଦେବ ବାବୁ। ଶୁଣ, ହଁ। ମୋ କଥା ଶୁଣ। ହଁ। ଦଣ୍ଡ ହିସାବେ ଇ ଢୁଲର ଜନ୍ମ ଟିକେ ବୁଝା। ଦଣ୍ଡ ହିସାବେ। ଆଜ୍ଞା। ଦଣ୍ଡ ହିସାବେ। ହଁ, ହଁ, ହଁ। ବାବୁରେ, ହେଲେ ଗୁଟେ କଥା କାଁ ହେଇଛେ? ଆଗୋ ସର୍ବାଙ୍ଗ ଶରୀରେ ମୋର। ବାବୁରେ, ରାଧା ପଚାରିଛନ୍, ତୁଇ ମୋର୍ କେନ୍ ଜାଗାରେ ନାଇଁ ନ ଯେ? କାଁ ବୋଇଲେ? ହେ ଭଗବାନ କୃଷ୍ଣ, ତୁମର ମୁଇଁ କେନ୍ ଜାଗାରେ ନାଇଁ ନ ଯେ ମତେ ବିବାହ ପଛେ ହେଲ, ଆର୍ ରାଣୀ ନାଇଁ କଲ ବୋଇଲେ। କହିଦେମା, ମାଗୋ ସର୍ବାଙ୍ଗ ଶରୀରେ ମୋର ମାଇ। ଆଗୋ ସର୍ବାଙ୍ଗ ଶରୀରେ ମୋର, ଆଗୋ ସର୍ବାଙ୍ଗ ଶରୀରେ ମୋର ଅଛୁ ରାଧା ମାଇ ଗୋ, ଅଛୁ ରାଧା ମାଇ। ହେଲେ କି କରିବି ଧନ ମୋର ଗୋ, ହେଲେ କି କରିବି ଧନ ମୋର, ତୁଇ ମୋର୍ ଭାଗ୍ୟରେ ମୋର୍ ନାଇଁ ରେ, ଭାଗ୍ୟରେ ମୋର୍ ନାଇଁ ରେ, ଭାଗ୍ୟରେ ମୋର୍ ନାଇଁ। ଆଗୋ ସର୍ବାଙ୍ଗ ଶରୀରେ ମୋର ବେ, ଆଗୋ ସର୍ବାଙ୍ଗ ଶରୀରେ ମୋର ଗୋ ଅଛୁ ରାଧା ମାଇ, ମୋର୍ ଅଛୁ ରାଧା ମାଇ। ହେଲେ କି କରିବି ଧନ ମୋର ରେ, ତୁଇ ମୋର୍ ଭାଗ୍ୟରେ ମୋର୍ ନାଇଁ ରେ, ଭାଗ୍ୟରେ ମୋର୍ ନାଇଁ। ଆଗୋ ତେଣୁ ବିବାହ ହେଲି ପଛେ, ଏ ଧନ ନ କରିଲି ରାଣୀ ରେ, ନ କରିଲି ରାଣୀ। ହେଲେ ତୋତେ ବାଧା ଲାଗିଲେ କି ରେ, ମତେ ବାଧା ନାଇଁ କାଏ, ମତେ ବାଧା ନାଇଁ କାଏ, ମତେ ବାଧା ନାଇଁ। ବାବରେ, ହେ ଅଷ୍ଟପାଟ ବଂଶୀ ରାଣୀକେ ମୁଇଁ ହାତ ଧରିକରି ସିନେ ବିହା ହେଇଛେ ମୋର ଧନା। ହଁ, ହଁ। ଆଗୋ ଅଷ୍ଟପାଟ ବଂଶୀକୁ ମୁଇଁ ତ ହସ୍ତରେ ଧରିଛି ରେ, ହସ୍ତରେ ଧରିଛି। ହେଲେ ତୁମ୍ଭେ ରାଧା ମାଇ ଗୋ ତୋତେ ରାଧା ମାଇ ଗୋ ମୁଇଁ ତ ହୃଦରେ ରଖିଛି ରେ, ହୃଦରେ ବହିଛି। ହେ ରାଣୀମାନଙ୍କୁ, ଅଷ୍ଟପାଟ ବଂଶୀ ରାଣୀକେ ମୁଇଁ ହାତ ସେ ଧରିକରି ବିହା ହେଇଛେ ଗୋ ମୋର ସୁନ୍ଦରୀ। ହଁ। ହେଲେ ରାଧା ମାଇ, ତୁମର ବିନା ମୁଇଁ ବଞ୍ଚି ନା ପାରେ। ଆଠଟା ଆଠଟା କାଣା, ହଜାରେଟା ରାଣୀ ବିହା ହେଲେ ବି, ହଁ, ତୁମର ଏନ୍ତା ପ୍ୟାର, ତୁମର ଏନ୍ତା ଭାବ ଭକ୍ତି କେହି କରି ନା ପାରନ୍ ଧନ। ତୁମକୁ ସେଟାକୁ ହାତ ସିଏ ଧରିଛେ। ହଁ। ହେ, ତୁମକୁ ମୁଇଁ ହୃଦୟରେ ବସିଛେ ଗୋ ମୋର ଧନ। ହେ ଅଷ୍ଟପାଟ ବଂଶୀ ରାଣୀକେ, ହେ ଦ୍ୱାରକା ନଗର ଯେତେ ବି କବି ଅଛେ, ହେଲେ ବି ମତେ ଛିନା ଛିନା ଲାଗେ ତମର ଲାଗି ଧନ। ତେଣୁ କରି ମୋର ସୁନା, ହଁ। ଇଟା ରାଧା କୃଷ୍ଣ ରସାମୃତ। ଆଗୋ ରାଧା କୃଷ୍ଣ, ଏ ଧନ ରାଧା କୃଷ୍ଣ ରସାମୃତରେ। ଇଟା ଅମୃତ କାହାଣୀ ମାଇ, ଅମୃତ କାହାଣୀ ରେ, ଅମୃତ କାହାଣୀ। ସେହି ରାଧା କୃଷ୍ଣ ଚରଣରେ ଇ ବିପିନର ଦଇନି ଗୋ, ବିପିନର ଦଇନି ମାଇ, ବିପିନର ଦଇନି। ଅବିଶ୍ୱାସ ଲାଗୁଛେ ବନି। ଆର୍ ଟିକେ ପରୀକ୍ଷା କରିଦେମା। ଗୁଟେ କଥା, ଏ ବନି, ଗୁଟେ କଥାଟେ ସୋର୍ ଆସିଗଲା ଲୋ ବନି। ହେନ୍ତା କାଁ? କାହୁଁ ଆସିବେ ମୋରେ ଦୁଃଖ ଆସିବେ ଦୁଃଖୀ ଧନ ବନମାଳୀ ରେ। ସେ ମୋର ଦୁଃଖୀ ଧନ ବନମାଳୀ। ଆରେ ତ୍ରେତା ଯୁଗରୁ ଏ ଭେଟ ଆର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଏ ଭେଟ ଆର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ନାଇଁ ଭୁଲୁ, ନାଇଁ ଭୁଲୁ, ନାଇଁ ଭୁଲୁ। ନାଇଁ ଭୁଲି, ନାଇଁ ଭୁଲି। କାହିଁ ଆଇବେ? କେନ୍ ଦିନେ ଗଲା, ଦୁଇ ଦିନ ଗଲା, ମାସ ମାସ ଗଲା, ବର୍ଷ ବର୍ଷ ଗଲା, ଯୁଗ ଯୁଗ ଧରି କରି ତାଙ୍କର ଆର୍ ମୋର ଭେଟ ଘାଟ ନାଇଁ। ଆରେ ସେ ତ୍ରେତା ଯୁଗ ରାମଚନ୍ଦ୍ର ଭଗବାନ, ଇ ଦ୍ୱାପର ଯୁଗରେ କୃଷ୍ଣ ରୂପରେ ଆସିଛୁ ବୋଲୁଛନ୍ ଯେ। ହେ ତ୍ରେତା ଯୁଗ ଯେନ୍ ଭେଟ ପଡ଼ିଥିଲ ନେ? ହେତ୍କି ଯୁଗ ଯୁଗ ଧରି ତାଙ୍କର ଆର୍ ମୋର ଭେଟ ଘାଟ ନାଇଁ, କାହିଁ ଆଇବେ? ଏ ବନି, ଯଦି ବି ଆସିଛନ୍ କଥାଟେ ପଚରାବା, ତାପରେ ବିଶ୍ୱାସ କରମା। ଏ କାହୁଁ ଆସିବେ ମୋର ଏ ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ ରେ। ସେ ମୋର ଦୁଃଖୀ ଧନ ବନମାଳୀ। ଆରେ ତ୍ରେତା ଯୁଗରୁ ଭେଟ ଆର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଭେଟ ଆର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଇ କାହୁଁ ଆସିବେ ମୋରେ ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ। ସେ ମୋର ଦୁଃଖୀ ଧନ ବନମାଳୀ। ଆରେ ତ୍ରେତା ଯୁଗରୁ ଭେଟ ଆର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଭେଟ ଆର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ପଚରା ବାବା ଘର କହିଲା, ଏ ବାବୁ ଗୋ। ହଁ, ହଁ। ଆରେ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଭୀମର ଧୋଇଲା ପାଦ। ତୁମର ଭୀମର ଧୋଇଲା ପାଦ। ଆରେ ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ଆରେ ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ଏ ବଡ଼ି, କେଡ଼େ କେଡ଼େ ଯୁଗୀ ମୁନି ଋଷିମାନେ ଯୁଗ ଯୁଗ ଧରିକରି ତପସ୍ୟା କରିଥିଲେ ଯେ। ହଁ। ଭଗବାନଙ୍କର ପାଦକେ ନାଇଁ ପାଇ ପାରିଲେ। ଆର୍ ଛାଡ଼ ଛିକଡ଼ା ଗୁଟେ ଧୀବର, ସେ ଧୀବର ଗୁଟେ କିଏ? ସେ ପୂର୍ବ ଜନ୍ମରେ କାଏଁ ପୁଣ୍ୟ କରିଥିଲା ଯେ ସେ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଭଗବାନଙ୍କର ପାଦକେ ସେ ପାଇ ପାରିଲା? ସେ ଧୀବର କିଏ? ପୂର୍ବ ଜନ୍ମରେ ସେ କାଏଁ କର୍ମ କରିଥିଲା ଯେ ଇ ତ୍ରେତା ଯୁଗରେ ଭଗବାନଙ୍କର ପାଦକେ ପାଇ ପାରିଲା? ହଁ। ଇଟା ବାବୁକୁ ପ୍ରଶ୍ନ ରହେଲା। ଆରେ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ତୁମର ଧୀବର ଧୋଇଲା ପାଦ। ଆରେ ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ଆରେ ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ବୁଝାଇ କହ ଯଶୋଦାର ପୁଅ ଗୋ ବିପିନ ଦହି। ବୁଝାଇ କହ ଯଶୋଦାର ପୁଅ ଗୋ ବିପିନ ଦହି। ଆରେ ତ୍ରେତା ଯୁଗରୁ ଏ ଭେଟ ଆର ନାଇଁ ଗୋ, ଜୀବେ ନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଏ ଭେଟ ଆର ନାଇଁ ଗୋ, ଜୀବେ ନ ମତେ ସେ ଭୁଲି। କାହୁଁ ଆସିବେ, ଦୁଃଖରେ ଆସିବେ, ଦୁଃଖୀ ଘର ବନମାଳୀ। ସେ ମୋର ଦୁଃଖୀ ଘର ବନମାଳୀ। ସେ ମୋର ଦୁଃଖୀ ଘର ବନମାଳୀ। ଆରେ ତ୍ରେତା ଯୁଗରୁ ଭେଟ ନାଇଁ ଗୋ, ଜୀବେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ଆର ନାଇଁ ଗୋ, ଜୀବେ ନ ମତେ ସେ ଭୁଲି। ଏ ବଡ଼ି, ଯତ ପଚରା ବାବା ଘରକୁ ଇ କଥା ଯଦି କହିପାରବେ। ବାବୁରେ, କାଣା ହେଲା ମୁଇଁ ଶୁନି ସାରିଲିନ। ହାଁ? କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ। ବନମାଳୀ। ହେଁ? ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଆର୍ ଜୀବେ ନ ମତେ ସେ ଭୁଲି। ଭୁଲି। କେତେବେଳେ ଲାଷ୍ଟ ଦେଖା ହେଇଥିଲା ଆମର? କେତେବେଳେ? ବାବୁରେ, ଅଞ୍ଚଳ ଛାଡ଼ ମହାବାହୁ ଆରେ ଜନ୍ମେ ଭେଟ ନାହିଁ ଆଉ। ନାହିଁ। ବାବୁରେ, ଯେତେବେଳେ ସୀତା ଦେବୀ ଅଗ୍ନି ପରୀକ୍ଷା ଦେଲା ସମୟରେ, ବାବୁରେ, ସେଇ ସମୟରେ ସୀତା ବୋଇଲେ ମତେ ଏତେ ଅତ୍ୟାଚାର ରାମଚନ୍ଦ୍ର ଭଗବାନ କଲେନ, ଆର୍ ମୁଇଁ ମର୍ତ୍ତ୍ୟମଣ୍ଡଳରେ ନାଇଁ ରହି ବୋଇଲେ, ଆର୍ ସୀତା ଦେବୀ ମା ମେଦିନୀ ମାକେ, ମାଟି ମାତାକେ, ପୃଥିବୀକେ କହିଲେ, ମା, ତୁଇ ମତେ ତୋର ଗର୍ଭକେ ନେଇ ଯା ଗୋ ମା। କେତେବେଳେ ବୋଇଲେ, ସେଇ ସମୟରେ ବାବୁରେ ମେଦିନୀ ଦୁଇ ଫାଳ ହେଇଗଲା। ବେଶ ବା। ହାଁ? ହଁ। ବାବୁରେ ସେ ମେଦିନୀ ମାତା, ହଁ। ବାବୁରେ, ହଁ। ମା, ହଁ। କାଁ କଲେ? କାଁ କଲେ? ସୁବର୍ଣ୍ଣ ସିଂହାସନ ଧରିକିରି ଆସିଲେ। ଆର୍ ବାବୁରେ, ସୀତା ମାତାଙ୍କୁ ସେ ସିଂହାସନରେ ବସେଇକି ନେଇଗଲା ବେଳକେ, ହଁ। ସେଇ ସମୟରେ ଅଞ୍ଚଳ ଛାଡ଼ ମହାବାହୁ ଏ ଜନ୍ମେ ଭେଟ ନାହିଁ ଆଉ। ବେଶ, ବେଶ। ବାବୁରେ, ତାଙ୍କର ପଣତକେ ଧରି ପକାଲେ। ହଁ, ହଁ। ଧରି ପକାଲେ। ରାମଚନ୍ଦ୍ର। ହଁ। ବୋଇଲେ ସୀତା ଦେବୀ ଏ ଜନ୍ମେ ଭେଟ ନାହିଁ ଆଉ ପ୍ରଭୁ। ହଁ। ଦ୍ୱାପର ଯୁଗରେ ଯାଇ ଯଦି ଭେଟ ପଡ଼ମା ବୋଇଲେ ପଡ଼ମା ବୋଇଲେ। ସେତେ ଦିନୁ ଆମର ଆର୍ ତାକର ଭେଟ ଘାଟ ନାଇଁ ପଡ଼ବାର ତା। ନାଇଁ ହେଇଥାଇ ତାଲି। ଇଟା ଆଜି ହେତି ଲାଗି ଆଜି ଆଇଛ। ହଁ। ଖୁଲି ଦେ। ବୋଇଲେ ରାଧା କହୁଛେ, ଆଜି ଖୁଜି ଖୁଜି ତ୍ରେତା ଯୁଗରୁ ଭେଟ ମୋର ନାଇଁ, ଜୀବେ ନ ମତେ ସେ ଭୁଲି। ସେ କେନ୍ ଜନ୍ମରେ ଜନ୍ମ ହେଇଥିଲେ, ମୁଇଁ କେନ୍ ଜନ୍ମରେ ଜନ୍ମ ହେଇଥିମି। ହଁ। ଆର୍ ବାବୁରେ, ଆର୍ ଭେଟ ପଡ଼ମୁ କି ନାଇଁ ପଡ଼ମୁ? ଏଟା ବୋଲି ଚିନ୍ତା କରୁଛନ୍। କେତେ ଗୁଲଗୁଲା। ଯେନ୍ ପାଦକେ, ହେଁ, ବାବୁରେ, ଯୋଗୀ, ମୁନି, ଋଷି, ବାବୁରେ, ଯୁଗ ଯୁଗ ଧରି ତପସ୍ୟା କଲେ ବି ଯେନ୍ ପାଦକେ ନାଇଁ ପାଇ ପାରୁଛନ୍। ରାଧା ପଚରୁଛନ୍ ଆଜି କାଁ ବୋଲିକିରି? କାଁ ବୋଲିକିରି? ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ। ପାଦ। ଧୀବର ଗୁଟେ କିଏ? କିଏ? ତାର ପୂର୍ବ ଜନ୍ମ କାଣା? କାଣା? ସେ କାଁ କରି ତୁମର ପାଦରେ ପାଇ ପାରିଲା? ବାବୁରେ, ସକାଳ ପାଲେ ସେ ମାଛ ମାରି ଜୀବ ହତ୍ୟା କରୁଛେ। ଏଡ଼େ ବଡ଼ ପାପୀଟେ। ସେ କେନ୍ତା ଏଡ଼େ ବଡ଼ ପାପୀଟେ ତମର ପାଦକେ ପାଇ ପାରଲା। ବେଶ, ବେଶ। ଆର୍ ଋଷି ମୁନି ମାନେ ନାଇଁ ପାଇ ପାରଲେ। ବେଶ, ବେଶ। ବାବୁରେ, ଧୀବରର ପୂର୍ବ ଜନ୍ମ ଟିକେ କହ ବୋଲୁଛନ୍। କହ ବୋଲୁଛନ୍। ରାଧା ମାଇ କହୁଛନ୍। ହଁ। ଇଟା ତାହେଲେ ବୁଝେଇ ଦେମା। ବୁଝେଇ ଦେ। ବାବୁରେ, ଇଟା ଅଯୋଧ୍ୟା କାଣ୍ଡର କଥା। କାଁ ବୋଇଲା, କାଁ ବୋଇଲା? ଇଟା ସେ ଅଯୋଧ୍ୟା କାଣ୍ଡର କଥା। ମାଇ ଗୋ! ନା, ନା, କାଁ ହେଲା କହ ତ? କାଁ ହେଲା? ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସ, ରସ, ରସଲତା। ମାଇ ଗୋ! ଇଟା ସେ ଅଯୋଧ୍ୟା କାଣ୍ଡର କଥା। ଇଟା ତ ଅଯୋଧ୍ୟା କାଣ୍ଡର କଥା ଗୋ। ରସ, ରସଲତା ରେ, ରସଲତା ଗୋ ଭାନୁସୁତା। ଯାହା କହୁଛେ ମନେ ରଖୁତା, ଯାହା କହୁଛେ ମନେ ରଖୁତା ଲୋ। ରସ, ରସ, ରସଲତା ରେ, ରସଲତା ଗୋ ଭାନୁସୁତା। ବାବୁରେ, ଇଟା କେନ୍ ଯୁଗର କଥା ଗୁଟେ ଥିଲା ଗୋ ମାଇ, ଜାନିଛ? ଇଟା କେନ୍ ଯୁଗର କଥା? କହିଦେମି ଯେତେବେଳେ ଭଗବାନ। ବାବୁରେ, ଇଟା କେନ୍ ଯୁଗର କଥା ଗୁଟେ ଥିଲା ଜାନିଛ ତ? କେନ୍ ଯୁଗର କଥା ଗୋ ବାବୁ? ସତ୍ୟ ଯୁଗର କଥାରେ ଥିଲା। ବାବୁରେ, କେନ୍ତା ବତାର ଥିଲା? ହଁ। ଆଜ୍ଞା ମାନେ, କେଡ଼େ ସୁନ୍ଦର କଥାଟେ, ଅବଶ୍ୟ ଆପଣମାନେ ତ ଜାନିଥିବେ। ହେଲେ ବି ଟିକେ ଶୁଣବାରଟା ବହୁତ ମଧୁର ଲାଗେ। କେନ୍ତା ବତରେ? କେନ୍ତା କରି ଗୋ ବାବୁ? ବାବୁରେ, ଆଗୋ ବଡ଼ି ରାଜାକୁ ମୁଁ ମାଗିଲି ଦାନ। ବଡ଼ି ରାଜାକୁ ମୁଁ ମାଗିଲି ଦାନ। ବଡ଼ି ରାଜାକୁ ମୁଁ ମାଗିଲି ଦାନ। ନାଭିରୁ କାଢ଼ିଲି ମୁଇଁ ଏକ ଚରଣ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ସେ ଚରଣ ବ୍ରହ୍ମା ଧୋଇବି ବୋଲନ୍ତି, ସେ ଚରଣ ବ୍ରହ୍ମା ଧୋଇବି ବୋଲନ୍ତି, ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ଧନରେ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ରେ, ରସଲତା ଗୋ, ରସଲତା ଗୋ ଭାନୁସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ ଭାନୁସୁତା। ବାବୁରେ, ଇଟା ବାବୁରେ, ବଳି ରାଜାକୁ ମୁଁ ମାଗିଲି ଦାନ, ଆର୍ ନାଭିରୁ କାଢ଼ିଲି ମୁଇଁ ଏକ। କେଡ଼େ ସୁନ୍ଦର କଥାଟେ, ରାମାୟଣ ଗ୍ରନ୍ଥର କଥା ଆଜ୍ଞା ମାନେ। ହଁ। ଯଦି ଭଲ୍ ଭାବେ ଶୁଣବେ ବୋଇଲେ ମୁକ୍ତି ବାଟ ପାଇଯାଏସି ଏଥିରେ। ରାମାୟଣ ଗ୍ରନ୍ଥ ପୁଣ୍ୟମୟ ପଥ, ଜ୍ଞାନୀ ଯାଆନ୍ତି ସେହି ପଥେ, ଆର୍ ଜ୍ଞାନୀମାନଙ୍କର ଚଲା ପଥେ ପଥେ ବିପିନ ଝୁରୁଥାଏ ଅନୁବ୍ରତେ। ବାବୁରେ, ତ ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ଯେତେବେଳେ ଭଗବାନ ଯାଇଛନ୍, ବାବୁରେ, ବଳି ରାଜାପୁରକେ, ହଁ, ସେ ବଳି ରାଜାକେ କହୁଛନ୍, "ଭିକ୍ଷାମ ଦେହି, ଭିକ୍ଷାମ ଦେହି, ଭିକ୍ଷାମ ଦେହି।" ଭଗବାନ କହୁଛନ୍। ହଁ। ବାବୁରେ, କାଁ ରୂପରେ ଯାଇଛନ୍? ବ୍ରାହ୍ମଣ ରୂପରେ ଯାଇଛନ୍। ହଁ, ହଁ। ବାବୁରେ, କେନ୍ ବ୍ରାହ୍ମଣ ରୂପରେ? କେନ୍ ବ୍ରାହ୍ମଣ? ବାବୁରେ, ଗେଡୁ ବ୍ରାହ୍ମଣ। ବାସ୍, ବାସ୍। ଆରେ କିରେ, ଛୁଆ ବ୍ରାହ୍ମଣଟେ। ଛୁଆ ବ୍ରାହ୍ମଣଟେ। ବାମନ ରୂପରେ। ବାସ୍, ବାସ୍। ହେଁ? ହଁ। ବାମନ ରୂପରେ ଭଗବାନ। ବାମନଙ୍କର ଶରୀର କେତେ ଉଚ୍ଚତା? ହଁ। ଆଜ୍ଞା, ନୃସିଂହ ପୁରାଣର ପ୍ରମାଣ ଅଛି। 52 ଅଙ୍ଗୁଳ ଉଚ୍ଚତା ଆଜ୍ଞା। ବାସ୍, ବାସ୍। 52 ଅଙ୍ଗୁଳ। ବାସ୍। ବାମନଙ୍କର ଶରୀର। ବାସ୍। ବାବୁରେ, ଯେତେବେଳେ ବଳି ରାଜା ଦେଖିଦେଲେ, ହସିଦେଲେ ଖଳ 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 ଖଳ। ଖଳ ଖଳ। ବଳି ରାଜା। ହଁ। କାଁ କରି ହସିଲେ? କାଁ କରି? ଆରେ ତୋର ଭଳିଆ ବ୍ରାହ୍ମଣ ଗୁଟେ ମୋ ଠାନକେ ଆଇଛେ ଯେ ତୁଇ କାଣା ନେଇ ପାରବୁ ରେ ବାବୁ? ତୋର ତ ସର୍ବାଙ୍ଗ ଶରୀର 52 ଅଙ୍ଗୁଳ। ତୋତେ ଟଙ୍କା 2000 ଧରିଦେଲେ ଧରି ପାରବୁ? ସୁନା ଅଧା କେଜି ଧରିଦେଲେ ଧରି ପାରବୁ? ତୋର ତ ହାତ ଗୁଡ଼ ଏଡ଼କି ଟିକେ ଟିକେ ଅଛେ। ତୁଇ କାଁ ଦାନ ନେବୁ ଯେ ଆଇଛୁ ଦେଲା ବଇଲେ? ସେଇ ସମୟରେ ଭଗବାନ କାଁ ଦାନ ମାଗିଲେ? କାଁ ଦାନ ମାଗିଲେ? ନାଇଁ, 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 ମୁଇଁ ଟଙ୍କା ସୁନା ନେବାର ଲାଗି ନାଇଁ ଆସି। ବାବୁରେ, ମୋର୍ ପାଦରେ ମାପି କରି ତିନ୍ ପାଦ ଭୂମି ଦାନ ଦେବୁ। ବଳି ରାଜା ହସୁଛନ୍, ଆରେ ବାବୁରେ, ତୋର ତ ସର୍ବାଙ୍ଗ ଶରୀର 52 ଅଙ୍ଗୁଳ, ତୋର ପାଦ ତ ଏଡ଼କି ଟିକେ ଟିକେ ଥିବା। ଟିକେ ଟିକେ ଥିବା। ହାଁ? ତୋର ପାଦ। ଇଟା ତିନ୍ ପାଦ ଭୂମି ଦାନ ନେଲା, କାଁ କରୁ ବୋଲିକିରି ପରିହାସ କରିକି ବଳି ରାଜା, ହଁ, ଭଗବାନକୁ, ସେ ବାମନ ଭଗବାନକୁ ହସୁଛନ୍। ହସି ଦଉଛେ। ବଇଲେ ଭଗବାନ, ଆଁ? ଖିଜଉଛନ୍। ହଁ। ନାଇଁ, ହଁ, ବଳି ରାଜା, ହଁ, ଯଦି ତୁଇ ଦାନ ଦେବାର ଅଛେ ବଇଲେ ଦେ, ସତ୍ କର। ହଁ। ଆର୍ ସତ୍ କଲି ତାପରେ ଦାନ ଦଉଛନ୍। ହଁ। ମାଗ। ଭଗବାନକୁ କହିଲେ, ବାମନଙ୍କୁ କହିଲେ, ତୁଇ ମାଗ, ମୁଇଁ ଦାନ ଦେମି ଯେତେବେଳେ ବଇଲେ, ସେଇ ସମୟରେ ଭଗବାନ ମାଗୁଛନ୍, ବାବରେ ବାମ ପାଦ ବିସ୍ତାରିଲେ, ଆଜ୍ଞା ବାମ ପାଦ ବିସ୍ତାରିଲେ, ଜଗତ ଠାକୁର, ଜଗତ ଠାକୁର। ସେ ବାମ ପାଦେ ପୁରୀ ଗଲା ସାରା ସ୍ୱର୍ଗପୁର, ସାରା ସ୍ୱର୍ଗପୁର। ଆରେ ଡାହାଣ ପାଦ ବିସ୍ତାର କଲେ କ ଈଶ୍ୱର ହୋ, କଲେ କ ଈଶ୍ୱର। ଆରେ ଡାହାଣ ପାଦ ପୁରିଲା ଆଜ୍ଞା ସାରା ମର୍ତ୍ତ୍ୟପୁର ହୋ, ସାରା ମର୍ତ୍ତ୍ୟପୁର। ବାମ ପାଦ ବିସ୍ତାର କରିଦେଲେ ସ୍ୱର୍ଗପୁର ପୁରିଗଲା। ହଁ। ଡାହାଣ ପାଦ ବିସ୍ତାର କରିଦେଲେ ମର୍ତ୍ତ୍ୟପୁର ପୁରିଗଲା। ହଁ। ହେଲେ ବଳି ରାଜା କାଁ ବୋଲଛନ୍ ବାମନ ଭଗବାନକୁ? କାଁ ବୋଲଛେ? ହଁ? ବାବରେ, ତୋର ତ ଯୁଡ଼େ ପାଦ ଥିଲା। ହଁ। ହଁ? ହଁ? ତୋର ତ ଯୁଡ଼େ ପାଦ। ନାଇଁ, ନାଇଁ। ଭଗବାନ କହିଲେ ବାମନ, ବାବରେ ବଳି ରାଜାକେ। ହଁ। ଆରେ ବଳି ରାଜା, ଦେ, ତୋର ତ ସ୍ୱର୍ଗ ଆର୍ ମର୍ତ୍ତ୍ୟ ଥିଲା। ତୋର ଭୂମି ଆର୍ କାଇ ଯେ ଦେଖା, ମାଗମି ବୋଲୁଛନ୍। କିଏ କହିଲେ? ବାବରେ, ଭଗବାନ କହୁଛନ୍ ବଳି ରାଜାକେ, ତୋର ଭୂମି କାଇଛେ ଆର୍? ତୁଇ ତ ସ୍ୱର୍ଗ ଆର୍ ମର୍ତ୍ତ୍ୟ, ଇ ଯେନ୍ ତୋର ସ୍ୱର୍ଗ ମର୍ତ୍ତ୍ୟ ତ ପୁରି ଗଲା ନା, ତୋର ଭୂମି କାଇଛେ ଆର୍ ମତେ ଦାନ ଦେବୁ, ତୁଇ ସତ୍ କରିଛୁ କହ ବଇଲେ। ସେ ସମୟରେ ବଳି ରାଜା କାଁ ବୋଲୁଛନ୍? ଆରେ ବଳି ରାଜା ବୋଇଲା ରେ, ଆରେ ତୋର ପାଦ କାହିଁ? ବାମନେ ଡାହାଣ ପାଦରେ ଥିଲା ବାବୁ ଦୁଇ। ଆରେ ବଳି ରାଜା ବୋଇଲା ରେ, ଆଉ ତୋର ପାଦ କାହିଁ? ଆରେ ବାମନ ବୋଇଲେ ରାଜା ରେ, ତୋର ଭୂମି କାହିଁ ରେ, ତୋର ଭୂମି କାହିଁ? ବାବରେ, ବଳି ରାଜା ବୋଲଛନ୍, ବାବରେ ତୋର ପାଦ କାଇଛେ? ଆର୍ ବାମନ ବୋଲଛନ୍ ତୋର ଭୂମି କାଇଛେ? ସେ ବୋଲଛେ ତୋର ପାଦ କାଇଛେ, ସେ ବୋଲଛେ ତୋର ଭୂମି କାଇଛେ। ଏନ୍ତା ଜାନେ ଲଢ଼ଲା ବେଲକେ ଦୁହି ଜଣ ବଳି ଏବଂ ବାମନ, ବାବରେ ଦେଖୁ ଦେଖୁ ନାଭିରୁ ଯେ ପାଦେକ ବାହାରିଲା, ପାଦେକ ବାହାରିଲା। ଆରେ କେଉଁଠି ସ୍ଥାନ ଦେବୁ ରେ ରାଜାକୁ କହିଲା ରେ। ଦେଖ, ଆଉ ଗୁଟେ ପାଦ ବୋଲୁଥିଲୁ ବଇଲେ, ଆର୍ ଯେନ୍ ନାଭିରୁ ପାଦରେ କାଢ଼ିଦେଲେ, ତୁଇ ଇଟା କେନ୍ତା ରଖମି କହ? ତୋର ଭୂମି ଦାଏ, ସେ ଭୂମି ଦେଖାଦେଲା ବଇଲେ, ବାବରେ, ବାବରେ ହସି ହସି ବଳି ରାଜା ମୁଣ୍ଡ ଦେଲେ ପାତି, ମୁଣ୍ଡ ଦେଲେ ପାତି। ଆଜ୍ଞା ମୁଣ୍ଡ ଦେଲେ ପାତି ହୋ, ମୁଣ୍ଡ ଦେଲେ ପାତି। ସେ ନାଭି ପଦ୍ମ ପାଦରୁ ଯେ ପାତାଳେ ଦେଲେ ଚାପି, ତାକୁ ପାତାଳେ ଦେଲେ ଚାପି। ବାବରେ, ନାଭିରୁ ବଳି ରାଜାକୁ ମୁଁ ମାଗିଲି ଦାନ, ନାଭିରୁ କାଢ଼ିଲି ବେନି ଚରଣ, ଏକ ଚରଣ। ଦେଖ, ସେ ପାଦକେ ଯେତେବେଳେ ବାହାର କରିଦେଇଛନ୍, ବ୍ରହ୍ମ ବୈକୁଣ୍ଠର ବ୍ରହ୍ମା ଦେଖିଦେଲେ ସେ ପାଦକେ। ଏ ବୁଆ, ଯେନ୍ ନାଭି ପଦ୍ମରୁ ଗୁଟେ ଜନ୍ମ ହେଇଥିଲା, ଆର୍ ସେ ନାଭି ପଦ୍ମରୁ ମୁଇଁ ତ ଜନ୍ମ ହେଇଥିଲି। ଆଜି ଭଗବାନଙ୍କର ନାଭି କମଳରୁ ପୁଣି ଗୁଟେ ପାଦ ବାହାରିଛେ, ହେ ପାଦକେ ଯଦି ମୁଇଁ ଧୌତ କରିଦେମି ବଏଲେ, ମୁଇଁ ଆହୁରି ମୁକ୍ତି ପାଇଯିମି ବୋଲିକିରି ବ୍ରହ୍ମା କାଁ କରିଛନ୍? ତାଙ୍କର କମଣ୍ଡଲୁରେ ଜଳ ଆଣିକିରି, ଦୁବ ଜଳ ଆଣିକିରି ଆସଲା ବେଲକେ ଇଆଡ଼େ ଭଗବାନ କାଁ କରିଛନ୍? ବଳିକେ ପାତାଳରେ ଚାପି ଦେଇକିରି ଯାଇକିରି ଅନନ୍ତ ଶଯ୍ୟାରେ ଶୁଇଛନ୍। ଆର୍ ଭଗବାନକୁ ଭେଟିବେ ବ୍ରହ୍ମା। ବାବରେ, ଆଜ୍ଞା ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। କୂର୍ମ ରୂପ ଧରି ସେ ଆସିଲେ ବି, କୂର୍ମ ରୂପ ଧରି ସେ ଆସିଲେ ବି। ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। କୂର୍ମ ରୂପ ଧରି ଗୋ ଆସିଲେ ବି, ଭାବିଲେ ତ ବ୍ରହ୍ମା ମୋର୍ ପାଦ ଛୁଇଁଲେ, ଭାବିଲେ ତ ବ୍ରହ୍ମା ମୋର୍ ପାଦ ଛୁଇଁଲେ, ସତେ କାଁ ଏ ଜନ୍ମ ମୋର୍ ସାର୍ଥକ ହେତା। ରସଲତା ରେ, ରସଲତା ଗୋ, ରସଲତା ଗୋ ଭାନୁସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ରେ। ରସ, ରସ, ରସଲତା ରେ, ରସଲତା ଗୋ ଭାନୁସୁତା। ବାବୁରେ, ଭଗବାନ ତା ବାବୁରେ ବଳିକେ ପାତାଳରେ ଚାପି ଦେଇକି ଯାଇକରି ଅନନ୍ତ ଶଯ୍ୟାରେ ବାବୁରେ ଶୁଇଗଲେନ। ବାବୁ, ବ୍ରହ୍ମା ଆଇଲା ବେଲକେ ଆର୍ ଭଗବାନକୁ ନାଇଁ ଭେଟିଲେ। ନାଇଁ ଭେଟିଲେ। ସେ ପାଦକେ ବି ନାଇଁ ଭେଟିଲେ। ହଁ। ବ୍ରହ୍ମା ଚିନ୍ତା କଲେ, ମୁଇଁ ତ ଆସିଲି ନା, ଆର୍ କାଣା କରମି, କାଣା କରମି ବୋଇଲେ। ବାସ୍, ବାସ୍। ହଁ? ହଁ। ଆଜି ଭଗବାନଙ୍କର ପାଦକେ ମୁଇଁ ଧୌତ କଲେ। ବାସ୍। ଆଜି ଭଗବାନଙ୍କର ପାଦକେ ଧୌତ କଲେ। ହଁ। ଆର୍ ସେ କମଣ୍ଡରେ ତ ଜଳ ଆଣିଥିଲେ। ବାସ୍। ସେନୁ କାଁ କରିଛନ୍, ଦେଖିଦେଲେ, ହଁ। ଜାଣିଗଲେ, ହଁ। ବାବରେ ତାଙ୍କର ଅନ୍ତର୍ଧ୍ୟାନରେ, ହଁ। ଯେ ଯାଇକିରି ଭଗବାନ ଅନନ୍ତ ଶଯ୍ୟାରେ ଶୋଇଲେନ। ବାସ୍। କାଁ କରସି, କାଁ କରସି ବୋଇଲେ ବ୍ରହ୍ମା, ହଁ। ଆର୍ କୂର୍ମ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, ବାସ୍। ଆର୍ କୂର୍ମ ରୂପ ଧରି ଆସିଲେ ବି ନଦୀ କେନ୍ତା କି ଯିବେ, ସମୁଦ୍ର କେନ୍ତା କି ଯାଇପାରବେ? ହଁ, ବ୍ରହ୍ମା କାଁ ବୁଦ୍ଧିରେ କଲେ, କୂର୍ମ ବୋଲନ୍ତି ଆଜ୍ଞା କଇଁଛ। କଇଁଛ ରୂପଟେ ଧଇଲେ, ହଁ। ଆର୍ ପାଣିରେ ପହଁରି, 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 ପହଁରି କରି, ହଁ। ବାବରେ ଅନନ୍ତ ଶଯ୍ୟାକେ ପଲେଇ ଗଲେ। ହଁ, ହଁ। ଯେତେବେଳେ ଅନନ୍ତ ଶଯ୍ୟାକେ ପଲେଇ ଗଲେ, ହଁ, ଭଗବାନ କେନ୍ତା ବତରା ଶୁଇଛନ୍? କେନ୍ତା ବତରା? ବାବରେ ପାଣି ଅଛେ ଆଜ୍ଞା ମାନେ। କେତେ ସୁନ୍ଦର କଥାଟେ ଦେଖୁନ୍। ହଁ। ପାଣି ଅଛେ ବା ଜଳ ଅଛେ, ସମୁଦ୍ର ଅଛେ। ହଁ। ସମୁଦ୍ରର ଉପରେ ଅନନ୍ତ ନାଗ। ବାବରେ ତାର, ବାବରେ ବିଛଣା କରିକିରି ଅଛନ୍ ବା ତାଙ୍କର ଲାଞ୍ଜ ଗୁଡ଼େଇକିରି ଅଛନ୍। ହଁ। ଶଯ୍ୟା ପାରିଛନ୍। ଆର୍ ଶଯ୍ୟାର ଉପରେ ଭଗବାନ ଶୁଇଛନ୍। ବାସ୍, ବାସ୍। ତ ପାଣିରୁ, ଜଳରୁ ସେ କଇଁଛ କେନ୍ତା କରି ଉପରକେ ଯିବା? ବାସ୍, ବାସ୍। ଆର୍ ଭଗବାନଙ୍କର ପାଦ କେନ୍ତା କରି ଛୁଇଁବା? ଛୁଇଁବା। କେନ୍ତା ବିଚାର କଲା? କେନ୍ତା ବିଚାର? ବାବରେ, କେନ୍ତା ବିଚାର କଲା ଜାଣିଛ ତ? କେନ୍ତା କଲା? ଇଆର କ୍ୟା? ହଁ। ବାବରେ, କେନ୍ତା ବିଚାର କଲା? ହଁ। ବ୍ରହ୍ମା କାଁ କରସି, କାଁ କରସି ବଇଲେ ବା ସେ କଇଁଛ କାଁ କରସି, କାଁ କରସି ବଇଲେ, ଆର୍ କାଣା କଲେ? ବାବରେ, ନାଗର ଲାଞ୍ଜରେ ଚଢ଼ଇ ଧୀରେ, ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ରେ ପଡ଼େ ସାଗରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ, ଲାଞ୍ଜ ହଲାଇଲେ ରେ ପଡ଼େ ସାଗରେ। ସହସ୍ରେକ ବାର ଏପରି ଚଢ଼ିଲା, ସହସ୍ରେକ ବାର ଏପରି ପଡ଼ିଲା, ସହସ୍ରେକ ବାର ଏପରି ପଡ଼ିଲା। ତଥାପି ବାବୁରେ ତଥାପି ଛୁଇଁ ନ ପାରେ ପାଦଟା। ରସ, ରସ, ରସଲତା ରେ, ରସଲତା ଗୋ ଭାନୁସୁତା। ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ରେ, ରସଲତା ଗୋ ଭାନୁସୁତା। ବାବରେ, ନାଗର ଲାଞ୍ଜରେ, ଲାଞ୍ଜଟା ତ ତଲେ ଥିବା ଆଜ୍ଞା, ପାଣିରେ ପଡ଼ିଥିବା। ବାସ୍, ବାସ୍। ସେ ଲାଞ୍ଜ ବାଟୁ କରି ତଲା କରି ଚଢ଼ି, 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 ଚଢ଼ି ଉପରକେ ଯିମି ବଲା ବେଲକେ ଭଗବାନଙ୍କ ଠାନକେ। ଏନ୍ତା ଗୁରେ ଗୁରେ ହେଇକରି ଏନ୍ତା ଉପରକେ ଯାଇଥିତା। ହଁ, ହଁ। ହେଲେ ଲାଞ୍ଜ ଆଜ୍ଞା, ନାଗର ବା ସର୍ପମାନଙ୍କର ସର୍ବାଙ୍ଗ ଶରୀରର ଲୋମ ନାହିଁ। ନାହିଁ। ନାଇଁ ଥାଏ? ନାଇଁ ଥାଏ। ବାବରେ, ତ ନାଗର ଲାଞ୍ଜରେ ଯେତେବେଳେ ଚଢ଼ୁଛି, ବାବରେ, ସେ ନାଗ କୁତକୁତା ଲାଗୁଛେ। କୁତକୁତା ଲାଗବା। କୁତକୁତା ଲାଗଲା, ଝାରି ଦଉଛେ, ହଁ, ହଁ। ଲାଞ୍ଜକେ। ହଁ। ଲାଞ୍ଜକେ ଝାରି ଦେଲେ, ବାବରେ, ସେ କଇଁଛଟା କାଁ ହଉଛେ? ପାଣିରେ ପଡ଼ି ଯାଉଛେ। ହଁ? ହଁ। ଫେନ୍ ଚଢ଼ୁଛେ। ହଁ। ହଁ? ଫେନ୍ ଚଢ଼ୁଛେ। ହଁ। ଆର୍ ଫେନ୍ ଲାଞ୍ଜକେ ହଲେଇ ଦେଲେ ସର୍ପ, ନାଗ ପାଣିରେ ପଡ଼େ। ସହସ୍ରେକ ବାର ଏପରି ପଡ଼ିଲା। ସହସ୍ରେକ ବୋଲେ ହଜାରେ ଥର ଏନ୍ତା ପଡ଼ଲାନ। ବାସ୍, ବାସ୍। ଚଢ଼ୁଛେ, ଚଢ଼ୁଛେ। ଲାଞ୍ଜ ହଲେଇ ଦେଲେ ପଡ଼ୁଛେ। ପଡ଼ୁଛେ। ଚଢ଼ୁଛେ, ଫେନ୍ ଲାଞ୍ଜ ହଲେଇ ଦେଲେ ପଡ଼ି ଯାଉଛେ। ପଡ଼ି ଯାଉଛେ। ସହସ୍ରେକ ବାର ଏପରି ପଡ଼ିଲା, ତଥାପି ଛୁଇଁ ନ ପାରେ ପାଦଟା। ପାଦ। ଭଗବାନ ଚିନ୍ତା କଲେ, ଏଡ଼େ ବଡ଼ କଷ୍ଟଟେ କଲାନ। ହଁ। ହେଲେ, ବାବରେ, ଚଢ଼ି ପାରିଥିତା। ହେଲେ ଭଗବାନ ଚିନ୍ତା କଲେ, କହିଲେ, ହଁ। ମୁଇଁ ଯଦି ଅନନ୍ତ ଶଯ୍ୟାରେ, ଅନନ୍ତ ବୈକୁଣ୍ଠରେ ଅନନ୍ତ ଶଯ୍ୟାରେ ଯଦି ମୁଇଁ ଶୁଇଥିଲା ବେଲକି, ହଁ। ବ୍ରହ୍ମା ଯଦି ମୋର୍ ପାଦ ଧୌତ କରିଦେବା, ହଁ। ମୋର୍ ନିଦା ବିଷ୍ଣୁ ପଦ ବ୍ରହ୍ମା ନେଇଯିବେ। ହଁ। ବ୍ରହ୍ମା ଛଡ଼େଇ ନେଇଯିବେ। ବ୍ରହ୍ମାର ଅଧିକାର ହେଇଯିବା। ହଁ। ଏନ୍ତା ଚିନ୍ତା କରିକିରି, ହଁ, ହଁ। ବାପରେ, ସେ ନାଟ ଦେଖୁଛନ୍ ଭଗବାନ। ହଁ। ସେ ନାଟୁଆ, ହଁ, ହଁ। ସେ ଖେଳୁଆ, ସେ ହଟୁଆ, ହଁ। ସେ ଯାଦୁଆ, ହଁ। ବାବରେ, ସେ ସବୁ ଜାଗାର ଚୋରି, ହତ୍ୟା, ମିଥ୍ୟା, କୁହାବରି, ଷଣ୍ଢ ଏଇ ଗୋପପୁରେ। ବାବରେ, ହଁ। ତ ଭଗବାନ ତେଣୁ କରି, ହଁ। ସେ କାଁ ବୋଇଲେ ସେ କଇଁଛ କେ, କାଁ ବୋଇଲେ? ଆରେ କଇଁଛ, ହଁ। ରହ, ରହ, ହେତିଆର ଆହା। ଇ ଯୁଗରେ ବା ଇ ଅବସ୍ଥାରେ ତୁଇ ମୋର୍ ପାଦକେ ନାଇଁ ପାଇପାରୁ। ନାଇଁ ପାଇପାରୁ। ତୁଇ କେତେବେଳେ ପାଇବୁ ବୋଇଲେ? କେତେବେଳେ? ଆରେ କଇଁଛକୁ ହରି କହନ୍ତି ଧୀରେ, କଇଁଛକୁ ହରି କହନ୍ତି ଧୀରେ, ତ୍ରେତାରେ ନାଭି କରେ ବୋଇଲେ, ତ୍ରେତାରେ ନାଭି କରେ ବୋଇଲେ। କଇଁଛକୁ ହରି କହନ୍ତି ଧୀରେ, ତ୍ରେତାରେ ନାଭି କରେ ବୋଇଲେ। ତେଣୁ ସେ ନାଭିକ, ତେଣୁ ସେ କଚ୍ଛପ ହୋଇଲା ନାଭିକ, ତେଣୁ ସେ କଇଁଛ ହୋଇଲା ନାଭିକ, ମୋର୍ ପାଦ ଧୋଇଲା ମନେ ରଖିଥା। ପଦ ଯୁଡ଼ିଛେ, ଇ ପଦ ଯୁଡ଼ିଛେ ବିପିନ ବଜରଙ୍ଗୀର ବେଟା। ରସଲତାରେ, ରସଲତା ଗୋ ଭାନୁ ସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସଲତାରେ, ରସଲତା ଗୋ ଭାନୁ ସୁତା। ବାବୁରେ, ତ ଇଟା କଥା କାଣା ହେଇଛେ? କାଣା ହେଇଛେ? ଭଗବାନ କହିଲେ, ଇ ଯୁଗରେ ମୋର୍ ପାଦକେ ନାଇଁ ପାଇପାରୁ ରେ ବାବୁ। ହଁ। ତୁଇ କାଁ କରବୁ? ହଁ। ତ୍ରେତୟା ଯୁଗରେ ତୁଇ ନାଭିକର ଉପରେ ଥିବୁ, ବାସ୍, ବାସ୍। ତୋର ନାଁ ହେବା ବିଜ୍ଞାନୀ କୈବର୍ତ୍ତ, ଆଚ୍ଛା, ଆଚ୍ଛା। କୈବର୍ତ୍ତର ଉପରେ ଥିବୁ। ହଁ। ବାବୁରେ, ଯେତେବେଳେ ଭଗବାନ ଗଙ୍ଗା ପାର ହେବେ, ହଁ। ତୋତେ ଡାକୁଥିବେ ଥିଲା ବେଲକେ। ବାସ୍। ବାବୁରେ, ଅଛି ହେ ନାଭିକ, ଡାକି ଦିଅ ରାମ ପାରି କରିଦେବେ। ବାସ୍। ହାଁ? ହଁ। ଭଗବାନ ଯେତେବେଳେ, ବାବୁରେ, ବିଶ୍ୱାମିତ୍ର ଯେତେବେଳେ ଡାକୁଛନ୍, ବାସ୍। ବାବୁରେ, ନାଭିକ, ରାମଚନ୍ଦ୍ର ପାର ହେବେ ଯେତେବେଳେ ବଏଲା ବେଲକେ, ହାଁ? ନାଭିକ ବା କୈବର୍ତ୍ତ ନାଇଁ ଶୁନଲା ଆମେ ତା ନଉଛନ୍। ଭଏଁରା ଲେଖେଁ। ଭଏଁରା ଲେଖେଁ। ଆର୍ କାଁ ବଏଲେ? କାଁ ବଏଲେ? ବଧିର ନୁହେଁ ହରି, ହରି। ମୁଇଁ ଭଏଁରା ନୁହେଁ, ବଧିର ନୁହେଁ ହରି, ଲାଗି ତୋ ଚରଣ ନାରୀ ଏ ପାଷାଣ କର୍ଣ୍ଣେ ଶୁଣିଲି ମୋହରି। ଇ ଯେନ୍ ରାମଚନ୍ଦ୍ର ଭଗବାନ ଆସୁଛେ, ହଁ। ଯେନ୍ ରାମ ଗୁଟେ ପିଲାଟେ ଯେନ୍ ଆସୁଛେ, ହେଁ, ରାମ ବୋଲି ଯେନ୍ ପିଲାଟେ ଆସୁଛେ, ହେଁ, ତାର ପାଦ ବାଜିକରି ପରେ ଗୁଟେ ପଥରରେ ପାଷାଣ ବା ପାଷାଣଟେ ନାରୀ ହେଇଗଲା। ନାତି ମୋହର ହେଲେ ନାରୀ ବର ଜୀବିକା ମୋହର ବୁଡ଼ିଗଲା। ହେଁ, ଇ ମୋର୍ ଡଙ୍ଗାରେ ଯଦି ହେ ତାର ପାଦଟା ପଡ଼ିଯିବା, ପଡ଼ିଯିବା। ହେ ପିଲାର ପାଦଟା ଯଦି ପଡ଼ିଯିବା, ପଡ଼ିଯିବା। ବୋଇଲେ ମୋର୍ ଡଙ୍ଗା ଯଦି ଗୁଟେ ଟୁକେଲଟେ ହେଇଗଲା ବୋଇଲେ, ହେଇଗଲା ବୋଇଲେ। ହେଁ? ହଁ। ମୋର୍ ମାହାଜି ହିଁସଲାବା ମତେ। ମଲେ ଧର। ହେଁ? କେନୁ ଟୁକେଲ ଧରି ଆଇଛ ବଲବା? ମୋର୍ ଜୀବିକା ବୋଲା, ମୋର୍ କୁଟୁମ୍ ବାଟୁମ୍ କେନ୍ତା କରି ପୋଷେ ପ୍ରଭୁ? ବଧିର ନୁହେଁ ହରି, ହଁ। ହେଲେ ପାଦ ଧୋଇବି ବଇଲା। କେନକେ ଯିବୁ ଟୁରା? ହାଁ, 60 ସହସ୍ର ବର୍ଷ ତପସ୍ୟା କରିଥିଲି। ବାବୁରେ, ବାବୁ, କେନକେ ଯିବୁ? ହାଁ? ଯେନ୍ ତପସ୍ୟା କରିଥିଲି, ପୁଷ୍କର ତୀର୍ଥରେ ତପସ୍ୟା କରିଥିଲି, ଆର୍ ପାଦ ଧୌତ କରବା ଲାଗି ବୈକୁଣ୍ଠକେ ଯାଇଥିଲି, ଅନନ୍ତ ବୈକୁଣ୍ଠ। କେନକେ ଯିବୁ? ବଧିର ନୁହେଁ ହରି ନାଇଁ, ପାଇ ଲାଗି ତୋ ଚରଣ ନାରୀ ଏ ପାଷାଣ କର୍ଣ୍ଣେ ଶୁଣିଲି ମୋହରେ। ହାଁ? ହାଁ, କର୍ଣ୍ଣେ ଶୁଣିଲି ମୋହରେ। ବାବୁରେ, ହାଁ, ନାତି ମୋହର ହେଲେ ନାରୀ ବର ଜୀବିକା ମୋହର ବୁଡ଼ିଗଲା। କୌଶଲ୍ୟା ବଳା ପାଦ ଧୋଇବି ବଇଲା। ତୋର ପାଦ ଦେଖା। ଆର୍ ଭଗବାନ ଇଆଡ଼େ ସାଡ଼େ ହେବେ? ଆର୍ ହେଇପାରବେ? ହେବେ? ନାଇଁ। ଦୁହି ଗୋଡ଼ ଦେଖେଇ ଦେଲେ, ଧୋ ବଇଲେ। ଯେତେ ପାରୁଛୁ ଧୋ ବଇଲେ। ଯେତେ ପାଦ ଧୋଇ ଦେଲେ, ବାବରେ, ମନକେ ମନ ପୁଛଲା, ଧୁଇଲା, ଧୁଇଲା ଗଙ୍ଗା ପାଣିରେ, ଗଙ୍ଗା ନୀରରେ, ବାବରେ, ଭଗବାନଙ୍କର ପାଦକେ ଧୌତ କଲା, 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 ଆର୍ ଖନ୍ଦୁ ଗାମଛା ବାହାର କରାଲା। ବାବରେ, ଖନ୍ଦୁ ଗାମଛା ବାହାର କରିକିରି ଆନଲା, ଆର୍ ଭଗବାନଙ୍କର ପାଦ କିରି ଭାବ ଭକ୍ତିରେ, ଓହୋ, ମୁଇଁ 60 ସହସ୍ର ବର୍ଷ ତପସ୍ୟା କରିଥିଲି, ଆଜି ସେଇ ପାଦ ବାଜା ପ୍ରଭୁ ବୋଲି ମୁକ୍ତି ହେଇଯାଉଛେ। ବାବରେ, କେଡ଼େ ବଡ଼ କହୁଛେ। ହେଲେ ପ୍ରଭୁ, ବାବରେ, କାଁ ବୋଲୁଛନ୍? ଯେତେବେଳେ ପାର କରୁଛନ୍, ହେଲେ କେଉଁ, ବାବରେ, ହେଲା ଭୂତି ତ ନେବୁ, କେତେ ଟଙ୍କା ନେବୁ କହ? ହାଁ? କେତେ ଟଙ୍କା ନେବୁ? 2500। ଭଗବାନ କାଁ ବୋଲୁଛନ୍? ବାବରେ ନାଭିକ, ତୁଇ କେତେ ଟଙ୍କା ନେବୁ ଯେ ନଦୀରେ ଯେନ୍ ପାର କଲୁ, ଗଙ୍ଗାରେ ଯେନ୍ ପାର କଲୁ? ହାଁ? ପ୍ରଭୁ, ମୁଇଁ କଭେ ପଇସା ନାଇଁ ନିଏ ପ୍ରଭୁ, କାହା ହେନ୍ତି ମତେ ଭଗବାନ ଦେସନ୍। ଇବା ତୋର କୁଟୁମ ସେ କେନେ ପୋଷୁଛୁ? ପୋଷବୁ। ହାଁ? ହଁ। କେନେ ପୋଷୁଛୁ? ନାଇଁ ପ୍ରଭୁ, ମୁଇଁ ତମନୁ ପଇସା ନାଇଁ ନିଏ। ନେ, ମୁଦିଟେ ହିଟେ କରି ଦେଇ ଦଉଛନ୍। ଧର ନେ। ପ୍ରଭୁ, ଏଟା ମୁଇଁ କାଁ କରମି? ହଁ। କାଁ ବର ମାଗିଥିଲେ? କାଁ ବର ମାଗିଥିଲେ? କେଉଁ ଫଳ ଦେଇଥିଲେ? କେଉଁ ଫଳ ଦେଇଥିଲେ? ବାବୁରେ, ଆରେ କାଁ ବର ମାଗିଥିଲେ? କାଁ ବର? ଆରେ ତୁଇ କାଁ ଦାନ ନେବୁ ଯେ ମାଗ? ରାମଚନ୍ଦ୍ର ଭଗବାନ କହିଲେ ଧୀବରକେ, ଆଚ୍ଛା। ବାବୁରେ, ତୁଇ କେତେ ଟଙ୍କା ନେବୁ ଯେ ମାଗ ବଇଲେ। ବେଶ, ବେଶ। ବାବୁରେ, ଧୀବର କାଁ ଟଙ୍କା ମାଗଲା? ଟଙ୍କା ମାଗଲା। ଆଜ୍ଞା, କେଡ଼େ ସୁନ୍ଦର କଥା ଗୁଟେ ଆଜ୍ଞା। ବେଶ। ଏଟା କହବାର ଜରୁରତ ନାଇଁ ଥାଏ ବୋଲିକିରି କହି ଦଉଛେ ଫେର ବି। ବେଶ, ବେଶ। ବାବୁରେ, ରାମଚନ୍ଦ୍ରଙ୍କୁ ସେ ଧୀବର କହିଲା, ପ୍ରଭୁ, ହଁ। ଓ ମୁଁ ତ ପାର କରୁ ଅଛି ପ୍ରଭୁ, ତୁମକୁ ପାର କରି ଦେଉଅଛି ହୋ। ଓ ପ୍ରଭୁ, ଏ ଗଙ୍ଗା ସାଗର ହୋ, ଏ ଗଙ୍ଗା ସାଗର। ପ୍ରଭୁ କି ମାଗିବି, ଏ ପ୍ରଭୁ କି ମାଗିବି, ତୁମେ ପ୍ରଭୁ ମୋର ଅନନ୍ତ ଠାକୁର, ସେ ଅନନ୍ତ ଠାକୁର। ପ୍ରଭୁ ତୁମକୁ ମୁଁ ପାର କଲି ହୋ, ଏ ଗଙ୍ଗା ସାଗର, ପ୍ରଭୁ ଏ ଗଙ୍ଗା ସାଗର। ମତେ ପାର କରିଦେବ ହୋ, ପ୍ରଭୁ ମତେ ପାର କରିଦେବ। ପ୍ରଭୁ ଏ ଭବ ସାଗର ହୋ, ଏ ଭବ ସାଗର। କେଉଁ ଦ୍ରବ୍ୟ ନାଇଁ ପ୍ରଭୁ, କି କରିବି ଲାଭ ହୋ, କି କରିବି ଲାଭ। ଭକ୍ତ ପରି ଯୁଗେ ଯୁଗେ ହୋ, ପ୍ରଭୁ ଭକ୍ତ ପରି ଯୁଗେ ଯୁଗେ ଆମର ଥାଉ ବେନି ଭାବ ହୋ, ଥାଉ ଆମର ଭାବ। ବାବରେ, 6:20 ହେଇଗଲା ନା? ହଁ। ତ ସେ